ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ଆଜ୍ ବନାମା ଆମେ ଆମର୍ ପଶ୍ଚିମ ଓଡ଼ିଶାର ଫେମସ୍ ଚାଉଲ୍ ବରା। ତ ସେଥିର୍ ଲାଗି ଇନେ ଚାଉଲ୍ ଆଉ ବିରିକେ ବତରା ହେଇଛେ, ରାଏତ୍ ସାରା ଇଟା ବତରା ହେଇଛେ। ଚାଉଲ୍ ଆଉ ବିରି ନା 4:1 ରେସିଓରେ ବତରାବେ, ମାନେ କି ଜାଦା ଟିକେ ଚାଉଲ୍ ଆଉ କମ୍ ବିରି, ଚାର୍ ଥର୍ ଚାଉଲ୍ ହେଲେ ବିରି ଥରେ। ଇନେ ଦେଖୁନ୍, ପୁରା ରାଏତ୍ ସାରା ଇଟା ବତରା ହେଇଛେ ଯେ ବଢ଼ିଆ ସେ ଇଟା ଫୁଲି ଯାଇଛେ। ଉଷୁନା ଚାଉଲ୍ ୟୁଜ୍ କରବେ, ଅରୁଆ ଚାଉଲ୍ ନାଇଁ। ଉଷୁନା ଚାଉଲ୍ ୟୁଜ୍ କଲେ ବଢ଼ିଆ କ୍ରିସ୍ପି ଚାଉଲ୍ ବରା ବନସି। ଗ୍ରାଇଣ୍ଡ କଲା ବେଲେ ଧ୍ୟାନ ରଖବେ, ଚାଉଲ୍ ବେଶୀ ନାଇଁ ଭରବେ ଜାର୍ରେ, କମ୍ କମ୍ ଟିକେ ଭରି କରି ପିସବେ। ଆଉ ଯେତ୍କି ପାଏନ୍ ଦରକାର ହେତ୍କି ଦେବେ, ଜାଦା ନାଇଁ ଦେବେ। କେନ୍ସି ବି ଗିନା ଥି କି କେନ୍ସି ବି କପ୍ ଥି ନାପି ପକାବେ, ଚାର୍ ଥର୍ ଚାଉଲ୍ ଦେଲେ ଥରେ ବିରି ଦେବେ। ବିରିଟା କମ୍ ୟୁଜ୍ ହେସି, ଜାଦା ନାଇଁ ଲାଗେ ଏଥି। ଆଉ ଚାଉଲ୍ ଇଟା ବାଟି ଦେବାର ଅଛେ, ଭଲସେ ଗ୍ରାଇଣ୍ଡ କରିଦେମା। ଆଉ ତାରପରେ ଏଥି କାଣା କାଣା ଦେମା ଆଗକେ ଦେଖୁଁ। ତ ଏଟା ଏଖେନ୍ ପିସି କରି ରଖିଦେଇଛେଁ। ଏଥି ଏଖେନ୍ ଆମେ ବାକି ଯେନ୍ ଯେନ୍ ସବୁ ଜିନିଷ୍ ମାନେ ଲାଗ୍ବା ସେଟା ଦେମା। ସୁଢ଼ା ଟିକେ ଦେଇଦେମା, ଟିକେ ଜଷ୍ଟ ଇଟା ସୁଢ଼ା ଦିଆ ହେଲା। ଆଉ ଜିରା ଦେମା ଆମେ, ଗୁଟା ଜିରା ଆଉ ନୁନ୍। ନୁନ୍ ଦେଇଦେମା ଯେତ୍କି ଲାଗ୍ବା ସେ ତାର୍ ହିସାବେ କରି। ଏସବୁକେ ଦେଇକରି ଏଖେନ୍ ଟିକେ ତାକେ ମିକ୍ସ କରିଦେମା। ଭଲସେ ଟିକେ ନା ତାକେ ମିକ୍ସ କରିଦେମା, ଟିକେ ଫେଣ୍ଟଲା ଲେଖେ କରିଦେମା। ଆଉ ଏନ୍ତା ଫେଣ୍ଟି କରି ନା, ତାକେ ଟିକେ ଭଲସେ ଫେଣ୍ଟି କରି ତାକେ 20 ମିନିଟ୍, ଅଧା ଘଣ୍ଟା ଆଡ଼େ ଛାଡ଼ିଦେମା। ତାରପରେ ହିଁ ଆମର୍ ବରା ବନାମା। ତ ଭଲସେ ମୁଇଁ ମିକ୍ସ କରିଦେଲି ନ, ଏଖେନ୍ ତାକେ ଅଧା ଘଣ୍ଟା ଛାଡ଼ିଦେମା। ତାରପରେ ଆମର୍ ବରା ବନାମା। ଓକେ, ତ ରଖିଦେଇଛୁଁ, ସେଟା ଟିକେ ଟାଇମ୍ ଛାଡ଼ି ଦେଇଛୁଁ, ଟିକେ ଟାଇମ୍ ଲାଗି, ଅଧା ଘଣ୍ଟା ଲାଗି। ତ ସେତେବେଲକେ ଆମେ ଚଟନିଟା ରେଡ଼ି କରି ପକଉଁ। ତ ଇନା ମୁଇଁ ଚଟନି ବନାବାର୍ ଲାଗି ଧନିଆ ପତର୍ ଟିକେ କାଟି କରି ନେଇଛେଁ ପୁରା ଛୋଟ୍ ଛୋଟ୍ କରି, ଆଉ ଲେସୁନ୍ ଆଉ ମିର୍ଚା। ଆଉ ଇନା ମୁଇଁ ତେତେଲ୍ ବତରେଇ ଦେଇଛେଁ, ଦେଖୁନ୍, ଇଟା ଆଉ ଟିକେ ବତରିବା, ତାରପରେ ତାକେ ଚିଟକି କରି ଇତାର୍ ଚଟନି ବନାମା। ଏଖେନ୍ ଆମେ ଲେସୁନ୍‌କେ ଆଉ ମିର୍ଚାକେ କୁଟିଦେମା। କୁଟି ଦଉଁ ତାକେ। କୁଟିଦେଲେ କାଣା ହବା କି ଲେସୁନ୍‌ଟା ପୁରା କୁଟି ଟିକେ ଫ୍ଲେଭରଟା ବହୁତ ବଢ଼ିଆ ଆସେ ଚଟନି ଥି। ମିର୍ଚା ଆଉ ଲେସୁନ୍ ବଢ଼ିଆ ସେ କୁଟି ଦଉଁ, ଆଉ ଧନିଆ ପତ୍ର ଟିକେ ଦେଇକରି କୁଟି ପାରବେ। ହେଇଗଲା, ଏତ୍କି ଦରଦର ଖଣିଆ ଥାଉ। ଇଟା କେନ୍ ଦେଇଦେମା ଆମେ ତେତେଲ୍‌କେ ଚିଟକି ସାରିଲା ପରେ। ଇନା ମୁଇଁ ଟିକେ ଚିନି ବି ଦେଇ ଦଉଛେଁ, ଚିନି ବି ଦେଇ ଦଉଛେଁ। ଟିକେ ବତରବା ବେଲେ ଟିକେ ମାନେ ପିଘଲି ଯିବା କରି। ଇଟା ତେତେଲ୍‌ଟା ବି ବତରୁଥିବା, ଚିନିଟା ବି ପିଘଲି ଯିବା, ବେଶୀ ଟାଇମ୍ ନି ଲାଗେ ବେଶୀ କରି କରି। ଚିନି ବି ମୁଇଁ ତାର୍ ସାଙ୍ଗେ ହିଁ ଦେଇଦେସି। ଖଟା ମିଠା ଆମେ ଚଟନି ବନାମା, ତ ଚିନି ବି ଟିକେ ମୁଇଁ ଆଡ଼୍ କରିଦେଲି। ଚିଟକି ଦେମା ଏଖେନ୍ ଆମେ ତେତେଲ୍‌କେ। ଏଖେନ୍ ଆମେ ଠେସା ଯେନ୍ ଠେସି କରି ରଖିଥିଲା, ସେଟାକେ ବି ଦେଇଦେମା। ଧନିଆ ପତର୍ ଆଡ଼୍ କରିଦେମା। ବନିଗଲା ଆମର୍ ଚଟନି, ରେଡ଼ି ହେଇଗଲା ଆମର୍ ଖଟା ମିଠା ତେତେଲ୍ ଚଟନି। ଚାଉଲ୍ ବରା ସାଙ୍ଗେ ଆମର୍ ଘରେ ତ ଇ ଚଟନି ସବୁବେଲେ ବନସି, ଆଉ ଇ ଚଟନି ହିଁ ଫେମସ୍ ଆଏ ଚାଉଲ୍ ବରା ସାଙ୍ଗେ। ଆପଣମାନଙ୍କୁ କାଏଁଥିର୍ ସାଙ୍ଗେ ଚାଉଲ୍ ବରା ଖାବାର୍ ଲାଗି ଭଲ୍ ଲାଗ୍ସି ଯେ କମେଣ୍ଟ କରବେ। ଆଉ ତେତେଲ୍ ଚଟନିର ରେସିପିଟା କେନ୍ତା ଲାଗଲା ଯେ ବତାବେ ଜରୁର, ଆପଣମାନେ କେନ୍ତା ବନାସନ୍ ସେଟା ବି ବତାବେ। ଆଉ ଆମର୍ ପିଠଉ ବି ବଢ଼ିଆ ସେ ରେଡ଼ି ହେଇଗଲାନ, ଏଖେନ୍ ତାର୍ ବରା ବନାମା। ଗୁଟେ ସାଇଡ୍ ହେଲା ପରେ ଉଲ୍ଟେଇ ଦେମା, ଭଲସେ ଛାନି ଦଉ ଏଖେନ୍ ଆମର୍ ବରାକେ। ତାରପରେ ଦେଖମା ଆମର କେନ୍ତା ବରା ବନିଛେ ଯେ। ଫାର୍ଷ୍ଟ ବ୍ୟାଚ୍ ଚାଉଲ ବରା ରେଡି, ଅଲଗେଇ ଦଉଁ ତାକେ। ପୁରା କ୍ରିସ୍ପି ହେଇଛେ, ଦେଖୁନ୍, ରଖଲା ବେଲେ ବି ଆୱାଜ ହଉଛେ। ଦେଖୁନ୍ ତ, ହେଇଗଲା ଆମର୍ ଚାଉଲ ବରା ରେଡି, ତେତେଲ୍ ଚଟନି ସାଙ୍ଗେ। ଏଖେନ୍ ବହୁତ ଭୋକ୍ କରିଗଲାନ ବନଉନ୍ ବନଉନି, ତ ଏଖେନ୍ ଯାଉଁ ଖାଏମା। ଆଉ ଆପଣମାନେ ବି ବନେଇ କରି ଦେଖୁନ୍, ଘରର୍ ସମସ୍ତଙ୍କର୍ ସାଙ୍ଗେ ଖାଉନ୍, ବହୁତ ହି ଟେଷ୍ଟି ଲାଗ୍ବା। କାଏ ବନେଇ କରି ଦେଖୁନ୍। ଆଉ ଆଜିର ରେସିପିଟା କେନ୍ତା ଲାଗଲା ଯେ ବତାବେ ଜରୁର। ଫିର୍ ମିଲମା ଆଉ ଗୁଟେ ନୂଆ ରେସିପିରେ, ସେତେବେଲେ ଲାଗି bye, take care, thanks for watching.